ଇ ଜିନିଷଟା ଗୁଟେ କୁଆଁ ବାଗିର୍ ଅଛେ ଦେଖ, ଗଢ଼ା ଥିବା, ଗାଢ଼ା ଥିବା କହି ନି ପାରେ। ଜୁହାର ସମସ୍ତଙ୍କୁ, ମୋର୍ ନାଁ ଶ୍ରୀକାନ୍ତ, ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋ ନୂଆ ଭିଡିଓ ନେ। ତ ଭିଡିଓ ଯେନ୍ଟା କି ଆଜକା ଗୋଟେ ଥାର୍ଡ ବ୍ଲଗ ହେ, ଯେନ୍ଟା କି ଆଜକା ଆମର୍ ମାଲକିଆ ଜମିନ୍ କେ ଆସିଛେଁ, ଯେନ୍ଟା କି ଆଜକା ପହ୍ଲା ଯେନ୍ଟା କି ରୁଆ କହେସନ୍ ଏଟାକେ ଆମର୍ ଆଡ଼େ, ତୁମର କାଣା କହେସନ୍ ଯେ କହେବ। ଏଟା ଆମର୍ ସମ୍ବଲପୁର ଆଡ଼େ, ଝାରସୁଗୁଡ଼ା ଆଡ଼େ ଯେନ୍ଟା କି ପହ୍ଲା ବଲସନ୍ ବେଲେ ହେ ପହ୍ଲାକେ ଆଜକା ଆମେ ଜଗାମୁ କହନ ବେଲେ ଜଗାମୁ ମାନେ ପହ୍ଲା ପକାମୁ, ତାପରେ ଜଗାମୁ। ତ ଇଟା ଯାଉଛେଁ ଦେଖ, ଇଟା ମାଲକେ ସାଇକେଲ ଥି, ଇ ସାଇକେଲ ଥି ମୁଇଁ ପ୍ରାୟ ଯିସି। ବେଲେ କଲେଜ ବି ଯିବି, ଇଟା ଅଗଷ୍ଟ ମାସେ ଖୁଲବା ମୋର୍ କଲେଜ, ବେଲେ ଇଟାକେ ଆଡମିସନ୍ କରିଛେଁ କେଶରୀବାଲ, ଯେନ୍ଟା କି ବାମରା ସାଇଡ୍ ଯିବାର୍ ପଡ଼ସି ବାଟେ। ଗଲା ବେଲେ ଏନ୍ତା ଭିଡ୍ ଅଛେ ଦେଖ, ପହଞ୍ଚି ଗଲି ଆଉ ଟିକେ ଧରୁଛେ। ତ ଚଲ ଯିମା, ଜଲଦି ପହଞ୍ଚମା। Let's go. ଇଟା ଝାରସୁଗୁଡ଼ା ରୋଡ୍ ବେଲେ ଖାଲି ଗାଡ଼ି ମଟର, କେତେବେଲେ ଶୁନ୍ ନି ହେବାର୍, ସବୁବେଲେ ଖାଲି ଗାଡ଼ି ମଟର ଯାଉଛି ଆସୁଛେ। ଏ ଝାରସୁଗୁଡ଼ା ରାସ୍ତା ତ ହେଥିର୍ ଲାଗି। ଦେଖ, ଫେର୍ ଆଉ ଟିକେ ଗାଡ଼ି ଯିବା। ଓ, ଯେନ୍ ସ୍ପିଡ୍ ମୁଡ଼ି ଯେ ବବା, କାଁ କରବ ଲୁନା ଗାଡ଼ିଟା। ବାପରେ, ପୁରା ପାଏନ୍ ଟିକେ ପଡ଼ିଛେ ଯେ ପୁରା ଭୟାନକ ଦିଶୁଛେ ପୁରା। ପୁରା ଗ୍ରୀନ୍ ଗ୍ରୀନ୍ ଦିଶୁଛେ, ହେଟା ମୋର୍ ବାପା ଦେଖ। ଇ ଜମିଟା ଆମର ଏ, ଆଉ ଇ ଜମିଟା ଆମର ଏ। ଦେଖ, ଆଉ ସେ ଆଡ଼ରଟା ବି ଆମର ଏ। ଏତ୍କି ଏରିଆଟା ଆମର କହନ। ଖାଲି ଗୁଡ଼େ ଯାଉଛନ୍ ଦେଖ। ପେଟେ କାଣା ଧରିଥିଲା ୟାର। ଏ ଶୁଖଲା ଲାଗିଲା, ଏଟା କାଣା କହେସନ୍ ତୁମେ କହେବ। ସାଣୁ ଆଇଛେ ନ, ହେଲା, ହେଲେ ଇଦି ଗଡ଼ବଡ଼ କରିଦେଇଛେ। ତ ଏବେ କେନ୍ଟା ଘରକେ ଯିମା ଖାଇକେ। ଯେନେ ନାସ୍ତା ନାସ୍ତି ବି କିଛି କରିନି ବୋଲେ ନାସ୍ତା ନାସ୍ତି କର୍ମା, ଚଲ। ଗାଡ଼ି ଥି ଯିମା ଆଉ ଜଲ୍ଦି ପଲେଇ ଆଏମା। ଫେର୍ ଯିମା, ମୋର୍ ବାପା ଫେର୍ ଅଲଗା ଯିବେ। ତ ଚଲ, ଦେଖ ମୋର୍ ହାଲତ ଦେଖି ପାରୁଥିବ କେନ୍ତା ହେଇଛେ, କାଦୁଅ କୁଦା ହେଇଛେ। ଜଲ୍ଦି ଚଲ। ଫେର୍ ଯିମା। ମୋର୍ ମୁଡ଼େ ଗମଛା କେନ୍ତା ବାନ୍ଧି ଦେଇଛେ ଗମଛାଟା। ଗାଡ଼ି ଥି କେନ୍ ଯିବି। ତ ଦେଖ, ଗଲା ବେଲେ କେନ୍ତା ଅଛେ, ବାଇକ୍ ଥି ଯାଉଛେଁ। ଟିକେ ହଲୁଥିବା ତ। ତ ଏବେ ଯିମା ଏଇଟା ଜମି ଆଡ଼େ, ନାସ୍ତା ନାଇ କରିକା ସାରିଲି। ତ ଚଲ ଯିମା। ତ ଦେଖ, ଇଟା ବୁଲୁଥିଲି ଇଟା ବେଲେ ଇ ଗଛଟା ଛୁଆ ବେଲେ ମୁଇଁ ଗଛେ ଖେଲୁଥିଲି କହନ। କାଦୁଅ କରି ସାରଲୁ, କାଦୁଅ ସବୁ କରି ସାରଲୁ। ଦେଖ, ଇଟା ଦିନେ ରହିକେ ଦେମୁ, ଆର ଦିନ କରମୁ ଇଟା, ବେଲେ ଆଜ୍ ନି କରମୁ କହନ। ଏଇ ଦେଖ, ଗାଏ ବଲଦ ଚରଉଛନ୍। ସେହେନୁ ମୁଇଁ ଇଟା ଚାଲି ଚାଲି ଆସ୍ଲି, ବେଲେ ଗୁଟେ ଦେଖିଲି ଯେ ଇ ଜିନିଷଟା ଦେଖ, ଇ ଜିନିଷଟା ଗୁଟେ କୁଆଁ ବାଗିର୍ ଅଛେ ଦେଖ, ଗଢ଼ା ଥିବା, ଗାଢ଼ା ଥିବା କହି ନି ପାରେ, ବାକି ଇ ଜିନିଷଟା ଦେଖିଲି, କେତେ ବର୍ଷ କହି ନି ପାରେ, ବାକି ଇଟା ବିନା ସିମେଣ୍ଟ ନେ, ସେଟା ବି ଇଟା ରୁଗୁଡ଼ି ଜାଗା, ମାନେ ରୁଗୁଡ଼ି ଜାଗା ନେ, ମାଏଟ୍ ଜାଗା ନେ, ଇ ଜାଗାଟା କୁଆଁଟା ଗୁଟେ ଦେଖବାର୍ ଗୁଟେ ଅଲଗା ଜିନିଷ୍ ଏ। ଆଜି ଲାଗି ଏତ୍କି ଥିଲା ମୋର୍ ଥାର୍ଡ ବ୍ଲଗ୍ ନେ, ତ ମିଲମା ଗୁଟେ ନୂଆ ବ୍ଲଗ୍ ନେ। ତ ରହୁଛେଁ, ଜୟ ଜଗନ୍ନାଥ, ଜୟ ମା ସମଲେଇ। ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ ଟେ କରବ। ତ ରହିଲି।